କାଣା ହେ? ୱାଓ, ସୁପର। ଗୋଲଟା ଗୋଟେ ବାହାରୁଛେ ହୋ, କାଣା ହେ ଦେଖ। କାଣା ଏଇଟା? ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ back, welcome to my new vlog. ତ ଆଜିର୍ ବ୍ଲଗ୍‌ରେ ମୁଇଁ ଗୋଟେ ଫ୍ଲିପକାର୍ଟର ସାମାନ ମଗେଇଥିଲି, ତ ଆସିଛେ ହେଲା। ତ ମତେ ଫୋନ୍ କରି ସାରଲେ ନା, ତ ଯିମା। ତ କାଣା ହେ, କେନ୍ତା ସବୁ କିଛି ଦେଖମା, କେନ୍ଟା ମଗେଇଛେ, କେତେ ପୁରା ଦାମିକିଆ ଜିନିଷଟେ ହେଲା। ତ ବ୍ଲଗ୍‌ରେ ଜୁଡ଼ି ରହନ୍ ଖାଲି ଆଉ ଦେଖମା। ଦେଖ, ଅଛେ ମୁଇଁ ଆମର୍ ଛାତ ଉପରେ, ତ ବାଦାମ ଶୁଖାଇଛେ, କାଞ୍ଚା ବାଦାମ ନି, ସବୁ ଶୁଖା ବାଦାମ ହେଲା। ତ ଏବେ ସେ ଟାଇମଟା 7:30, ତ ସକାଳ ବେଲେ ଆମର୍ ଗାଁର ସେ ମାମୁଁ ଯେନ୍ଟା, ତ ନେକ୍ସଟ ବ୍ଲଗ୍‌ରେ, ପହଲା ବ୍ଲଗ୍‌ରେ ଦେଖିଛନ୍, ସେ ମାମୁଁ ଯେନ୍ ମାନେ ଡେଲିଭରି କରସନ୍ ବୋଲି କହିଛେ ଫ୍ଲିପକାର୍ଟର। ତ ମାମୁଁ ମତେ ଫୋନ୍ କରିଥିଲେ କି ଆସିଗଲା ତୋର୍ ସାମାନଟା, ତ ଆ ନେଇଯିବୁ ବୋଲଛନ୍। ତ ଯିମା ଏବେ ହେଲା। ତ ମୁଇଁ ଘରୁ ବାହାରବି ଜଷ୍ଟ, ତ ଚାଲନ୍ ଯିମା ଏବେ ହେଲା। ତ ବ୍ଲଗ୍‌ରେ ଜୁଡ଼ି ରହନ୍, କାଣା କେନ୍ତା ସବୁ କିଛି ମୁଇଁ ଦେଖାମି, ଅନବକ୍ସିଂ ବି କରମି ହେଲା। ତ ଚାଲ ଯିମା। ତ ଫ୍ରେଣ୍ଡସ୍, ମୁଇଁ ଘରୁ ବାହାରି ଦେଲି ଜଷ୍ଟ। ତ ଏବେ ଆମେ ଯିମା, ଯେନ୍ କି ମୋର୍ ଫ୍ଲିପକାର୍ଟର ଅର୍ଡ଼ର କରାହେଇଥିଲା ଜିନିଷଟା ଆସିଯାଇଛେ। ତ ତାକର୍ ଘର୍ ନିକେ ଯିମା। ତ ଗାଁରେ ନା ତ ମାମୁଟା, ତ ତାକର୍ ନିକେ ଯିମା ଏବେ ହେଲା। ଏଇଟା ହଉଛେ ଆମର୍ ପଡ଼ା ରୋଡ଼, ମାନେ ଏନୁ ଏବେ ପୁରା ମେନ୍ ରୋଡ଼, ମାନେ ରୋଡ଼କେ ଏଖା ବାହାରମା, ଆମର୍ ଗାଁର ପୁରା ଯେନ୍ଟା କି ରୋଡ଼ ଗାଁ ଅଛି, ତ ହେନିକେ ଯିମା ହେଲା। ତ ଏବେ ମୁଇଁ ଏଇଟା ଆମର୍ ପଡ଼ାରୁ ଉତରିବି, ଉତରି ସାରଲା ପରେ ଇଆଡ଼େ ଯିମା ହେଲା। ଚାଲ ଦେଖ, ସେଟା ଆମର୍ ଗାଁର ବେଦି ଅଛେ ସେନେ ହେଲା। ଆଉ ଲୋକମାନେ ଅଛନ୍, ଇନସଲ୍ଟର କଥା ହେ, କିନ୍ତୁ ଯଦି ଦେଖିଲେ ମାନେ ଜାନିଛ କେନ୍ତା କହେସନ୍ ଯେ କାଁ ବୋଲବି ଆରୁ। ତ ଫେର୍ ବି ଆମେ ଯିମା, ଆମର୍ କାମରେ ଲାଗି ରହେମା। ତ ବ୍ଲଗ୍‌ରେ ଜୁଡ଼ି ରହୁନ୍, ଯିମା। ଏବେ ଦେଖବେ ଇଆଡ଼େ ଆମର୍ ଗାଁ ପୁରା ରୋଡ଼ କେନ୍ତା ଅଛେ ସିଧା ଦେଖ। ତ ଦେଖ, ସିଧା ପୁରା ସେ ତଲକେ ଯିବାର ପଡ଼ବା ଆମକେ ହେଲା। ତ ପୁରା ଲାଷ୍ଟ ଆଡ଼େ ତାକର୍ ଘର୍ ଅଛେ ସେ ହେଲେ କି। ତ ଆମେ ଯିମା ଏବେ ହେଲା, ଇନେ ଲୋକମାନେ ବି ଅଛନ୍ ଏଟା। ତ ଚାଲ ସୋ ଯିମା ସିଧା ସିଧା। ଓ ରାସ୍ତାରେ ଲୋକ୍ ଅଛନ୍, ଦେଖ ଏଟା। ତ ଟିକେ ଏଟା ଲାଗ୍ସି ହେଲା। ତ ସେନେ ସେ ଘରଟେ ଦିଶୁଛେ, ସେନେ ଧୁପଟା, ତ ସେନେକେ ଯିବାର ପଡ଼ବା ଆମକେ ହେଲା। ତ ଆଗକେ ଯିମା ଆମେ ଧୀରେ ଧୀରେ। ତ ଏବେ ଆମେ ପହଞ୍ଚି ଯିମା ନା, ଆର୍ 1 ମିନିଟ୍ ଲାଗ୍ବା ହେଲା। ତ ଯିମା, ଚାଲ। ଆମର୍ ଗାଁ ରୋଡ଼ର ସକାଲ ସକାଲ ଦେଖ, ବେଶୀ ଲୋକ୍ ବି ହେନ୍ତା ନି ହେ, ମାନେ ଛୋଟିଆ ଗାଁ ବି, ହେତେ ବଡ଼୍ ଗାଁ ବି ନି ହେ, ଏବେ ଲୋକମାନେ ନାଇଁ ବାହାରିବାର ହେଲା। ଆଉ ଟାଇମ୍ ତ 7:30, 8 ହେଇଛେ ହେଲା। ଦେଖ, ତ ଏବେ ବି ଆମେ ପହଞ୍ଚି ଯିମା ଆମର୍ ଯେନେ କି ଡେଲିଭରି କରବାର୍ ଅଛେ, ମାନେ ଯେନ୍ ଜିନିଷଟା ଆମେ ଯେନୁ ପିକଅପ୍ କରବାର୍ ଅଛେ, ଆନବାର୍ ଅଛେ ହେଲା। ତ ସୋ ସେଟା ଘର୍ ତ ଦେଖାମି ଏବେ। ଚାଲ, ପାଖ୍କେ ପହଞ୍ଚି ଗନା, ପୁରା ପାଖ୍ ପାଖ୍କେ ପହଞ୍ଚି ଗନା ହେଲା। ତ ସେଟା ହେଲା ଘର୍, ଦେଖ ମୁଇଁ ଜୁମ୍ ଆଉଟ୍ କରିଦଉଛେ ହେଟା। ତ ହେନେ ଅଛନ୍ ମାମୁଁ, ତ ଚାଲନ୍ ଯିମା ଆଉ ଭେଟମା। ସୋ ଅଲ୍ ରାଇଟ୍ ଫ୍ରେଣ୍ଡସ୍, ମୁଇଁ ଆସିକରି ପହଞ୍ଚି ଯାଇଛେଁ ଆମର୍ ମାମୁଁର ଘର୍ ନିକେ, ଯେନେ କି ଫ୍ଲିପକାର୍ଟର ଡେଲିଭରି କରସନ୍। ତ ଇଟା ତାକର୍ ଘର୍। ତ କାଲି ଦେଖିଲେ, କାଲି ବ୍ଲଗ୍‌ରେ ତ ଦେଖିଛନ୍ ସେ ହାତ ଛାଡ଼ିକରି ଗାଡ଼ି କେନ୍ତା ଚଲାସନ୍। ତ ସବୁଦିନ ଆନି ଦେସନ୍ ଫ୍ଲିପକାର୍ଟର ଯେତେ ଅର୍ଡ଼ର କରିଦେସନ୍ ଯାର୍ ବି, ଆଉ ସବକର୍ ନିକେ ପହଞ୍ଚାସନ୍ ଆମର୍ ଏରିଆର। ତ ଆଜି ମୋରଟା ଗୋଟେ ବି ଆସିଯାଇଛେ, ତ ଦେଖମା କେନ୍ଟା କେନ୍ତା ଜିନିଷ୍ ହେଲା। ତ ବ୍ଲଗ୍‌ରେ ଜୁଡ଼ି ରହନ୍, ତ ଚାଲ ଯିମା ଭିତରକେ। ସୋ ଦେଖ, ଇଟା ହଉଛେ ମାମୁର୍ ଘର୍, ଇଟା ଅଛେ ମାମୁର୍ ବାଇକ୍। ତ ଇଟା କାଲି ହାତ ଛାଡ଼ି କେନ୍ତା ଚଲେଇଥିଲା। ତ କେନ୍ ଅଛେ ନି ଦେଖବାରେ ବା, କେନ୍ ଅଛେ, କେନ୍ ରଖିଛେ, ଇଟା ଅଛେ ଦେଖ। ଓ ମାଇ ଗଡ୍, ବାହାରିଲା ଯେ। ତ ଦେଖମା ଏଛେନ୍ କେନେ ରଖିଛେ କାଣା ହେଲା। ସୋ ଇଟା ବି ଫ୍ଲିପକାର୍ଟ ନୁ ମଗେଇଛେ ଆରୁ ଲଗେଇଛେ ଦେଖ ହେଲା। ତ ଆମରଟା ସାମାନଟା କେନେ ରଖିଛେ ଯେ ଦେଖାବା, ଏବେ ବାହାର କରୁଛେ ରହ। ଦେଖମା। ଦେଖ, ଏନେ ରଖିଛେ ତ ବାହାର କରୁଛେ। ଏଟା ହେଲା ଫ୍ଲିପକାର୍ଟ ଅର୍ଡ଼ର, ଏଇଟା ଆମେ ମଗେଇଥିଲୁ ହେଲା। ମୁଇଁ ମଗେଇଥିଲି ହୋ। ତ କାଣା ଅଛି କେନ୍ତା ସବୁ କିଛି ଘରକେ ଗଲେ ଦେଖମା। ତ ପଇସା ଦେଇ ଦଉତାଲି ମାମୁକେ ହେଲା। ସୋ ଦେଖ, ଧର। ସୋ ଦେଖଲେ ତ ଯିମା ଏବେ ଆମର୍ ଘର୍ ଫେର୍ ଥରେ। ତ ବ୍ଲଗ୍‌ରେ ଜୁଡ଼ି ରହନ୍, କାଣା କେତେ ଟଙ୍କିଆ ଜିନିଷ୍ ସବୁ ଖୁଲମା, ବାହାର କର୍ମା, ଦେଖାମି। ତ ବ୍ଲଗ୍‌ରେ ଜୁଡ଼ି ରହନ୍, ତ ଚାଲନ୍ ଯିମା ଆମର୍ ଘର୍। ମୋର୍ ଫ୍ଲିପକାର୍ଟ ଅର୍ଡ଼ରଟା ଯେନ୍ଟା ଜିନିଷ୍ ଆସିଥିଲା, ତ ଯିମା ଏବେ ହେଲା। ସୋ ମୁଇଁ ଯାଉଛେଁ ଆମର୍ ଘର୍, ଏଟା ହଉଛେ ଆମର୍ ଗାଁ। ସକାଲ ସକାଲେ ହେଲା, ବେଶୀ ମାନେ 7, 8 ବାଜବା। ସୋ ଘର୍ ଗଲେ ଦେଖାମା, ଏଟା ହଉଛେ ଅର୍ଡ଼ର କଲାଟା ଦେଖ। ତ ଘର୍ ଗଲେ ଖୁଲମା ଆଉ ଦେଖମା, ମାନେ ଅନବକ୍ସିଂ କର୍ମା ହେଲା। ତ ବ୍ଲଗ୍‌ରେ ଲାଗି ରହ। ଦେଖ, ମୁଇଁ ବ୍ୟାକ୍ ଫିରୁଛେଁ ଘରକେ ହେଲା। ତ ବେଶୀ ଲୋକମାନେ ନି ନା, ଏବେ ଟିକେ ଲୋକ୍ ଥିସନ୍। ଦେଖ, 12 ବଜେ ତ ବିଲକୁଲ ନାଇଁ ଥାନ୍ ହେଲା। ସୋ, ଇଟା ଆମର୍ ଗାଁର ବେଦି ଦେଖିଥା ହେଲା, ଆମର୍ ଗାଁର ବେଦି ଇଟା। ତ ଇଆଡ଼େ ଯାଏସି ଆମର୍ ଘର୍, ତ ଯିମା ଚାଲ। ସୂର୍ଯ୍ୟ କିରଣ କେମିତି ଦିଶୁଛି ଦେଖ। ସୋ, ଯିମା, ଏନେ ଅଛେ ଆମର୍ ଘର୍, ଇ ସାଇଡ୍ ଯାଏସୁଁ, ଏନ୍ତା ଚଢ଼ସୁଁ ହେଲା। ଦେଖ ସୂର୍ଯ୍ୟ କିରଣ। ସୋ, ଇନୁ ହେସି ବ୍ୟାକ୍ ଆମର୍ ଗଲି। ହାଏ ଗାଇଜ୍, ଆସିଗଲି ମୁଇଁ ଘର୍। ଦେଖିଲେ ଆମର୍ ଗାଁର ବିଚ୍ ରୋଡ୍ କାଣା ସବୁ କିଛି। ଆଉ ଏବେ ଆମେ କର୍ମା ଅନବକ୍ସିଂ ହେଲା, ତ ବ୍ଲଗ୍‌ରେ ଜୁଡ଼ି ରହନ୍, କାଣା ସେ ଦାମିକିଆ ଜିନିଷ୍ ମୁଇଁ ଦେଖାମି। ତ ସୋ ଦେଖମା ଚାଲ। ସୋ ଇଟା ହଉଛେ ମୋର୍ ଫ୍ଲିପକାର୍ଟ ଅର୍ଡର୍ସ। ତ ଇନେ ଅଛେ ମୋର୍ ଆଡ୍ରେସ୍, ଦେଖିନେବ। ଦେଖ, ଇଟା ଅଛେ ମୋର୍ ନାଁ, ଇନେ ଅଛେ, ତାପରେ ମୋର୍ ଆଡ୍ରେସ୍ ଅଛେ, ପିନ୍ କୋଡ୍ ଅଛେ। ତ ଏବେ ଆମେ ଇଟାକେ ଅନବକ୍ସିଂ କର୍ମା ହେଲା। ଓ, କାଣା ଅଛେ, କାଣା ଅଛେ, କାଣା ଅଛେ? ସୋ, ଦେଖମା, ଚାଲ। ୱାଓ। ସୋ, କାଣା ଅଛି ଦେଖମା। ଦେଖ, କାଣାଟେ ଦିଶୁଛି କଳାଟା ଇନି କହ ଏଇଟା। ତ ଏବେ ଦେଖମା କାଣା ହେଲା, ବାହାର କରିଛେ। ବାହାରିବାକେ ବି ମନ ନାଇଁ ହୁଏ ତାର। ସୋ, କାଣା, କାଣା, କାଣା? ୱାଓ, ସୋ, ଗୋଲଟା ଗୋଟେ ବାହାରୁଛି ହୋ, କାଣା ଦେଖ। କାଣା ଏଇଟା? ମୁଇଁ ବି ବୁଝି ନି ପାରବାର୍ କାଣା ଯେ ଦେଖ। କେନ୍ ଜାନିଛ କେଁ କାଣା ବୋଲି କହ? ତ ଦେଖମା, ବେଲ୍ କାଣା ପଠାଇଛେ କେନ୍ତା। ଖୁଲମା ହେଲା। ଓ, ଚେନ୍ ଖୁଲମା ଦେଖମା। ଖୁଲି ଯା, ଖୁଲି ଯା, ଖୁଲି ଯା, ଖୁଲି ଯା। ଖୁଲବାର୍ ବି ନାଇଁ ହୋ, ଖୁଲି ଯା ୟାର, ଖୁଲି ଯା। ଖୁଲି ଯା, ଖୁଲି ଯା। ତ ଖୁଲି ଗଲା। ସବେ ଭାବୁଛ କାଣା ବୋଲି, କାଣା ବୋଲି ଭାବୁଛ ଖାଲି କହ। ୱାଓ, ସାପ୍ ସୁପି ନାଇଁ ତ ଭିତରେ ଯେନ୍ତା ପୁରା ବାହାରୁଛେ ଦେଖ। ୱାଓ, ୱାଓ, କାଣା ଅଛି ରେ ଆର୍ ଭିତରେ? ଦେଖ କେନ୍ତା ସିଷ୍ଟମ୍ ତେ ଥିଲା ହେଲା। ତ ଫେର୍ କାଣା ଅଛି ଦେଖମା, ଫେର୍ ଭିତରକେ ଖୁଲମା ହେଲା। ବ୍ଲଗ୍‌ରେ ଜୁଡ଼ି ରହ ଖାଲି, କାଣା ଯେ ଦେଖ ହେଲା। କାଣା ହୋ, କାଣା ଏଇଟା? ଇୟରଫୋନ୍ ଫୋନ୍ ଆନି ଦେବାର୍ ତ। କାଣା ପୁଆ, ଇୟରଫୋନ୍ ବାଇ ଲାଗୁଛେ ହୋ, କାଣା, କାଣା? ଓ, ସୋ, ବାହାରି ଯା, ବାହାରି ଯା, ବାହାରି ଯା। ୱାହ! ଓ, ମାଇକ୍ରୋଫୋନ୍। ଓ ମାଇ ଗଡ୍ସ! ଦେଖ, ଏଇଟା ଫ୍ରେଣ୍ଡ, ମାଇକ୍ରୋଫୋନ୍। ଜାନସ ମାଇକ୍ରୋଫୋନ୍ କାଣା? ତ ଯେନ୍ଟା କି ମାଇକ୍ ଫିଟିଂ କରି କରି କୁହାଯାଏସି। ତ ମାଇକ୍ରୋଫୋନ୍ ହେଲା। ତ ଏକ୍ଜାକ୍ଟଲି ମୁଇଁ ମଗେଇଥିଲି ମାଇକ୍ରୋଫୋନ୍ ହେଲା। ଦେଖ, ଏନ୍ତା ଅଛେ, ଏଇଟା ଏନେ ଲଗାସନ୍ ଆଉ କହେସନ୍। ମାନେ ମୁଇଁ ବି ମାଇକ୍ରୋଫୋନ୍ଟେ ମଗେଇଥିଲି ଏଇଟା, ତ ଅଛେ ଦେଖ ଭଲ୍। ଯେନ୍ ମାନେ ବି ମଗାବାକେ ଚାହୁଁଛନ୍ ବେଲେ ମଗେଇ ପାରବେ। ତାର୍ ପ୍ରାଇସ୍ ହଉଛେ 250 ଟଙ୍କା। ତ ମୁଇଁ 250 ଟଙ୍କାର ମଗେଇଥିଲି। ଗରିବ ଦୁଖୀ ହୋ, କାଏଁ ଦେବେ ଆମେ କହ ଯେ ବହୁତ ରେଟ୍‌ରଟା କିଣମା। ଅଛେ ବୁୟାର ବି ଅଛେ, 800-900 ନେସି ହେଲା। ତ ଆମେ ତ ଗରିବ ଦୁଖୀ ଭାଇ, କେନେ ରିଚ୍ ମ୍ୟାନ୍ କହ, ପୋର୍ ମ୍ୟାନ୍ ନା, ହେଥିର୍ ଲାଗି ଏଇଟା। ତ କେନ୍ତା ଅଛି କହ, କମେଣ୍ଟ ବକ୍ସରେ କମେଣ୍ଟ କର। ଆଜିଠାନୁ ଏଥି ଅଡ଼ିଓ ରେକର୍ଡ ହେବା ହେଲା, ଆମେ ଲଗାମାର୍ ଭିଡ଼ିଓ ସୁଟିଂ କର୍ମା। ତ ଭଏସଟା ପୁରା କ୍ଲିୟର ଆସୁଛି, ସେଥିର୍ ଲାଗି ମୁଇଁ ଏଇଟା ମଗେଇଥିଲି। ଦେଖ, ଥ୍ରୀ ପିନ୍ ଅଛି ଏଇଟା। ଦେଖ, ଏଇଟା ଥ୍ରୀ ପିନ୍ ହେଲା, ଆଉ ଏଇଟା ହଉଛି ଯେନ୍ ନାକି, ଆରୁ ଏଇଟା ଖୋଲିକରି ଲଗାମା। ଆଉ ମାନେ ଆଜି ମାନେ ଜିନିଷଟା ମୁଇଁ ଏଇଟା ହିଁ ମଗେଇଥିଲି, ତୁମେ ଭାବୁଥିଲ କାଣା ବୋଲିକିନି। ତ ଦେଖ ହେଲା। ତ ଫ୍ରେଣ୍ଡସ୍, ମୁଇଁ ମଗେଇଥିଲି ମାଇକ୍ରୋଫୋନ୍ ଏକ୍ଜାକ୍ଟଲି। ତ ଯେନ୍ ମାନେ ବି କାଣା ବୋଲି ଭାବୁଥିଲ, ମାନେ ଦେଖିନ, ଏଇଟା ହଉଛେ ମାଇକ୍ରୋଫୋନ୍ ହେଲା। ଦେଖ, ତ ଭଲ୍ ଅଛି କେନ୍ତା, ପ୍ଲିଜ୍ କମେଣ୍ଟ ବକ୍ସରେ କମେଣ୍ଟ କର ହେଲା। ଆଉ ଆଜିର ବ୍ଲଗ୍‌ଟା ଇଟା ହିଁ ଥିଲା କି ମାନେ ଇଟା ମଗେଇଥିଲି ଆଉ ଏଥିର୍ ଲାଗି କି ଯେନେ ଇନେ ଲଗାମା ଆଉ କର୍ମା, ତ ମାନେ ଭିଡ଼ିଓ ସୁଟିଂ କର୍ମା ତ ଭଏସଟା କ୍ଲିୟର ହେବା ହେଲା। ତ ଯେନ୍ ମାନକେ ଭିଡ଼ିଓଟା ଭଲ୍ ଲାଗଲା, ପ୍ଲିଜ୍ ଭିଡ଼ିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଓ ନେକ୍ସଟ ବ୍ଲଗ୍ ପୁରା ଭଲ୍ ଭଲ୍ ବ୍ଲଗ୍ ମାନେ ଆସ୍ବା, ହେଲା। ଆଜିର ବ୍ଲଗ୍ଟା ଇଟା ହିଁ ଥିଲା କି ମୁଇଁ ମାଇକ୍ରୋଫୋନ୍ଟେ ମଗେଇଛେଁ ବୋଲି ଆପଣମାନକେ ଜଣେଇ ଦେବାର୍ ଥିଲା, ହେଲା। ତ ଫ୍ଲିପକାର୍ଟରେ ଭଲ୍ ଭଲ୍ ଜିନିଷ୍ ଆସୁଛେ, ତ ଆପଣମାନେ ବି ମଗେଇ ପାରବେ, ଦେଖି ପାରବେ ସବୁ ଜିନିଷ୍, ହେଲା। ତ ଚାଲନ୍, ଆଜିର ବ୍ଲଗ୍କେ ଇନେ ଏଣ୍ଡ କର୍ମା, ଦେଖା ହେମା ନେକ୍ସଟ ବ୍ଲଗ୍ରେ। तो तब तक के लिए टाटा, बाय बाय।